Hello everyone, welcome back to my YouTube channel. Friends, ଚାଲୁନ୍ ଆଜି ଗୁଟେ ବଢ଼ିଆ ରେସିପିଟେ ଶିଖ୍ମା ଆମେ। ପୁରା ଟ୍ରେଡିସନାଲ୍ ୱେରେ କଞ୍ଚା କୁଲଥ ଦାଲି ଆଉ କଞ୍ଚା କଳା କୁଲଥ ଦାଲି ଆଉ ମାଟିଆ କୁଲଥ ଦାଲି ଭାଜବାରଟା ଶିଖ୍ମା। ପୁରା ଟ୍ରେଡିସନାଲ୍ ୱେରେ ଆମେ ଘରେ ହିଁ ବନାମା ଚୁଲିରେ ପୁରା। ଦେଖିପାରୁଥିବେ, ସେଟା ଥିଲା ମାଟିଆ କୁଲଥ ଆଉ ଏଇଟା ହଉଛେ ଆମର୍ କଳା କୁଲଥ ଦାଲି। ଦେଖିପାରୁଥିବେ, କେନ୍ତା ବଢ଼ିଆ ପୁରା ମାର୍କେଟ ଭଳିଆ ହେଇଛେ। ଏଇଟାକେ ଆମେ ପୁରା ଟ୍ରେଡିସନାଲ୍ ୱେରେ ଘରେ ଜନ୍ତା, ସିଲ୍, ହାଁଡ଼ି ଏଥିରେ ଆମକୁ ବନେଇଛୁଁ। ତ ଚାଲୁନ୍ ଭିଡ଼ିଓଟାକେ ଷ୍ଟାର୍ଟ କର୍ମା। ଆର୍ ଭିଡ଼ିଓଟା ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ତ ଏଠାନେ ମୁଇଁ ପାଖାପାଖି ଅଧା କେଜି ଯାକେ କଞ୍ଚା ମୁଗ୍ ନେଇଛେଁ ଆର୍ ଅଧା କେଜି ମାଟିଆ ମୁଗ୍କେ ନେଇଯାଇଛେଁ। ଆପଣମାନେ ବି ମୁଗ୍କେ ନେଇକରି ପହେଲା ଥରେ ପାଛ୍ରି ଦେବେ, ତାର୍ ଭିତରୁ କୁଟା କୁଟି ଯେନ୍ତା ପଲେଇ ଯିବା। ତାହିରୁ ଚୁଲ୍ହି ଜଲେଇ ଦେଇକରି ଗୁଟେ ଚୁଲ୍ହି ଜଲେଇ ଦେବେ ଆର୍ ଚୁଲ୍ହିରେ ଘନା ହାଁଡ଼ି ଆର୍ ଘନା ଖାଡ଼ି ଦେଇଦେବେ ଆର୍ ତାର୍ ଉପରେ ବାଏଲ୍ ଦେଇକରି ବାଏଲ୍କେ ଗରମ୍ କରି ନେଇଯିବେ। ବାଏଲ୍ ଗରମ୍ ହେଇ ସାରଲେ କାଁ କରବେ, ଏନ୍ତା କରି ଘନା ଖାଡ଼ିକେ ପେହେରେଇକରି ବୁଢ଼ା ଆଙ୍ଗ୍ଠିରେ ଏନ୍ତି ପେହେରେଇ ଦେବେ ଆର୍ ଇଟାକେ ଭଲ୍ ଭାବରେ ଭାଜବେ। କଣ୍ଟିନ୍ୟୁଅସଲି ଫ୍ରେଣ୍ଡସ୍, ଇଟାକେ ଭାଜୁଥିବେ। ଯଦି ମଝିରେ ଷ୍ଟପ୍ କରିଦେଲେ ତ ଫାଲେ ଆଡ଼େ କାଣା ହେବା, ଆମର୍ ଦାଏଲ୍ଟା ପୁଡ଼ିଯିବା। ଆର୍ ତାର୍ ତଲେ ଆମେ କୁଲଥ ଦାଏଲ୍କେ ଭାଜବାର୍ ଲାଗି କାଁ କରିଛୁଁ, ଗୁଟେ ଷ୍ଟିଲ୍ ତସଲାଟେ ଆର୍ ଗୁଟେ ଲୁହାର କେଲାନିଟେ ନେଇଛୁଁ, ଯେନ୍ତା କିରି ଆମର୍ ବାଲି ଯାକର୍ ତଲେ ଗଲି ପଡ଼ବା ଆର୍ ଆମର୍ କୁଲଥ ଦାଲି ଯାକର୍ ଉପରେ ରହିଯିବା। ଆର୍ ଯଦି ବାଲି ଆର୍ କୁଲଥ ଦାଲିକେ ଏକା ସାରି ତଲେ ରୁକିଦେବେ ବୋଇଲେ ଆମର୍ କୁଲଥ ଦାଲି ଭାଜି ହେଇଥିଲା ବେଲେ ଡ୍ରାଏ ହେଇଥିବା, ଆହୁରି ବି ଡ୍ରାଏ ହେଇଯିବା। ତ ଦେଖିପାରୁଥିବେ, ଗୁଟେ ଖେପ୍ ଇଠାନେ ହେଇସାଇଲାନ। ହେଇଗଲା ପରେ ମୁଇଁ ଆର୍ ଗୁଟେ ଖେପ୍ ଇଟାକେ ଦେଇ ଦେଇଛେଁ ଆର୍ ଭଲ୍ କରି ଭାଜି ଦେବେ। ପାଖାପାଖି 4ରୁ 5 ମିନିଟ୍ ଭାଜି ଦେଇ ସାଇଲା ପରେ ଇଟାକେ ଫେନ୍ ବେଗା ଉଲ୍ଦି ଦେବେ। ମଝିରେ ମଝିରେ ଘାଣ୍ଟୁଥିବେ, ଘାଣ୍ଟବାର୍ ବନ୍ଦ ନାଇଁ କରବେ। ଦେଖିପାରୁଥିବେ, ନିଆଁ କେନ୍ତା ଆକାରେ ଜଲୁଛେ, ହେତ୍କି ହିଁ ଜଲୁଥିବାର୍ କଥା। ଆର୍ ତାହିରୁ ଇଟାକେ ଭଲ୍ ଭାବରେ କେଲେଇ ନେବେ। ଦେଖୁନ୍ କେନ୍ତା କେଲା ହଉଛେ। ଆର୍ କେଲେଇ ସାଇଲା ପରେ ସବୁ ବାଲି ପଲେଇଯିବା। ଆଗରୁ ମୁଇଁ ଦୁଇ ଘେନା ଏନ୍ତା କରି ଭାଜିକିରି ରଖିଥିଲି, ଆର୍ ଇଟା ବି ଏନ୍ତି କରି ଭାଜି ଦେବେ। ଅଧା କେଜିରେ ଟୋଟାଲ୍ ଚାର୍ ଥର୍ କରି ଭାଜବେ ତ କାଣା ହେବା, ଜହ ନାଇଁ ଲାଗେ। ଯେହେତୁ ଆମର୍ ଘନା ହାଁଡ଼ି ଛୋଟ୍ ଅଛେ, ସେଥିର୍ଲାଗି ମୁଇଁ ଚାର୍ ଥର୍ କଲି। ଆର୍ ଆପଣଙ୍କର ଯଦି ଘନା ହାଁଡ଼ି ବଡ଼୍ ଥିବା, ଦୁଇ ଥର୍ ବି କରିପାରବେ। ତ କଲା କୁଲଥ ଭାଜି ହେଇ ସାଇଲାନ, ଇହାଦେ ଆମେ ମାଟିଆ କୁଲଥକେ ଭାଜ୍ମୁ। କଲା କୁଲଥ ଭାଜ୍ଲା ବେଲେ ଜାନି ନା ହୁଏ, କିନ୍ତୁ ମାଟିଆ କୁଲଥ ଭାଜ୍ଲା ବେଲେ ପୁରା ଜାନି ହେଇଯାଏସି। କାଁ କରିକି ତାର୍ କଲର୍ଟା ପୁରା ଡିଫରେଣ୍ଟ ହେଇଯିବା। ଦେଖି ପାରୁଥିବେ, ଫେର୍ ସେ ଷ୍ଟିଲ୍ଟା ନେଇଯିବେ ଆଉ ଷ୍ଟିଲ୍ ତସଲା ନେବେ ଆର୍ ତାର୍ ଉପରେ ଫେରି ଏନ୍ତି ଲୁହାର ଛାନିଟା ଦେଇଦେବେ। ଫେର୍ ଘା ବାଏଲ୍ ତତେଇ ନେଇଯିବେ ଆଉ ଘନା ଖାଡ଼ିରେ ଚେକ୍ କରି ଦେଖୁଥିବେ, ଯଦି ଭାଣ୍ଡି ଖାଡ଼ିରେ ଧୂଆଁ ଆସ୍ଲା, ତାହେରୁ ଯାଇକିରି କାଁ କରବେ ନା, କୁଲଥ ଦାଲିକେ ଦେବେ। ତ ଦେଖିପାରୁଥିବେ, ଇନ କୁଲଥ ଦେଇ ଦେଇଛୁଁ, ମାଟିଆ କୁଲଥ। ଆର୍ କଲା କୁଲଥ ହେଲା ବୋଲି କେନ୍ତି ଜାନବେ? ଯେତେବେଲେ ତାର୍ ଥିରୁ ଚଡ଼୍ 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 ଆବାଜ୍ ଆସ୍ବା, ହେତେବେଲେ ହେଲା ବୋଲି ଜାନବେ ଆର୍ ଇଟାକେ ଉହ୍ଲେଇ ନେବେ। କିନ୍ତୁ ମାଟିଆ କୁଲଥଟା ପୁରା ଜନା ପଡ଼ିଯାଏସି। ଜଣେ ଯଦି ବିଗନର୍ ଥିବା, ସିଏ ବି ଭଲ୍ ଭାବରେ ଭାଜି ପାରବା। ମାଟିଆ କୁଲଥକେ ଦେଇ ଦେଇକରି ଭଲ୍ ଭାବେ ଭାଜବେ। ଦେଖୁନ୍, ପାଖାପାଖି 5ରୁ 7 ମିନିଟ୍ ହେଇଗଲା ପରେ ତାର୍ କଲର୍ଟା କେନ୍ତା ଚେଞ୍ଜ ହେଇଯାଇଛେ ଯେ। ମୁଇଁ ଆଗ୍ରର୍ କୁଲଥକେ ବି ଦେଖଉଛେଁ, କଞ୍ଚା କୁଲଥ ଦେଖୁନ୍, ଆର୍ ଇଛେନ୍ ଭାଜ୍ଲା ପରେ ସେ କୁଲଥକେ ଦେଖୁନ୍। ତ ଇ ଏନ୍ତା ହିସାବରେ ଆପଣ ଯଦି ଅନୁମାନ କରବେ ତ ଜାନିପାରବେ କୁଲଥ ହେଲାନ ବୋଲିକିରି। ତ ଦେଖୁନ୍, କୁଲଥ ହେଇଗଲାନ। କୁଲଥ ଇହାଦେ ଆମେ ସବୁ କାଁ କର୍ମା, ଏନ୍ତା କରି ଯେନ୍ ଷ୍ଟିଲ୍ ଛାନି ରଖିଥିନା, ସେଟାକେ ଛାନିଦେମା। ଦେଖିପାରୁଥିବେ, ତାର୍ ତଲେ ବାଲ୍ ପଡ଼ି ଯାଉଛେ ଆର୍ କୁଲଥ ଯାକର୍ ଉପରେ ରହିଯାଉଛେ। ଦେଖୁନ୍, ଇନେ ଭାଜି ହେଇଗଲାନ, ଇଟା ପୁରା ଗରମ୍ ଗରମ୍ ଅଛେ। ଇ ସବୁକେ ଆମେ ସେ ସେମ୍ ଦିନେ ନାଇଁ କରୁଁ, ଇଟାକେ ନେକ୍ସଟ ଦିନେ ଯାଇ ଇଟାକେ ଦଲମା, ପାଛ୍ରିମା, ଡବାରେ ଭରିକି ରଖ୍ମା। ତ ଦେଖୁନ୍, ଇହାଦେ ହାତେ ଧରିଛେଁ, ଆଗର୍ କଞ୍ଚା କୁଲଥ, ଇହାଦେ ମାଟିଆ କୁଲଥ। ତ ଇଟା ନେକ୍ସଟ ଡେ ହେଇଗଲା ପରେ ଇହାଦେ ଗୁଟେ ବଡ଼ ଗେଲ୍ଠି ପରାତ୍ରେ ନେଇଛେଁ। ପରାତ୍ ତଲେ ଦେଖିପାରୁଥିବେ କେନ୍ତାଟା ଗୁଟେ ଦିଆ ହେଇଛେ ଯେ, ହେନ୍ତାଟାକେ ଦେଇଦେବେ। ତାପରେ କାଁ କରବେ, ଜନ୍ତାକେ ରଖବେ। ଆର୍ ଦେଖିପାରୁଥିବେ, ଆମର୍ ମୁଗ ଦାଲି, ଆମର୍ କୁଲଥ ଦାଲି ପୁରା ଥଣ୍ଡା ହେଇଛେ। ନେକ୍ସଟ ଡେ ବନାବେ ତ ଭଲ୍ ହେବା। ସେ ଦିନ ଯଦି ବନେଇଦେବେ ତ କାଣା ହେବା, ସେଟା ଗରମ୍ ଗରମ୍ ଥିବା, ଆର୍ ଯେତେବେଲେ ଆମେ ଜନ୍ତାରେ ଘୁର୍ମା, କାଣା ହେବା, ସବୁ ପୁରା ଚୁନ୍ ଚୁନ୍ ହେଇକରି କୁଲଥ ଦାଲି ପୁରା କାଣା ହେଇଯିବା ନି, ପୁରା ପାଉଡର୍ ହେଇଯିବା। ତ ନେକ୍ସଟ ଡେ ଇ ପ୍ରୋସେସ୍ କରବେ, ଭଲ୍ ହେବା। ଦେଖିପାରୁଥିବେ, ଏନ୍ତି କରି କରି ସେ ଯେନ୍ ଛୋଟ୍ କଣାଟେ ଥିସି, ସେ ଭିତରେ ଏଇଟାକେ ଦେଇଦେବେ। ଆର୍ ମୁଇଁ ଭାବୁଛେଁ କି ଇଟା ମାନେ ସମସ୍ତଙ୍କର୍ ଘରେ ପ୍ରାୟତଃ ଥିବା, ହେଲା। ଦେଖୁଥିବେ, ଏନ୍ତା କରି ଦେଇଦେବେ। ଆଉ ଯଦି ବି ନାଇଁ ନ, ତ ଗ୍ରାଇଣ୍ଡରରେ ବି ଆପଣମାନେ କରିପାରବେ। ଗ୍ରାଇଣ୍ଡରରେ କଲେ କାଣା ହେବା, ଥରେ ଅନ୍ ଅଫ୍ କରି କରବେ। ଯଦି ବେଶୀ ଥର୍ ଘୁର୍ କରି ଚଲେଇ ଦେଇଥିବେ ବୋଲେ କାଣା ହେବା କି ଆମର୍ ଦାଲି ପୁରା ପାଉଡର୍ ହେଇଯିବନି। ଏନ୍ତି ଭାବରେ ଆମେ କାଁ କରୁଛନ୍, ମା ସବୁଟାକେ ଏନ୍ତା କରି ସବୁ ଦଲି ଦଉଛନ୍। ଏନ୍ତା କରି ଦଲବାର୍ ଦ୍ୱାରା ବହୁତ ହି ବଢ଼ିଆ ହେସି। ଆଉ ଏଇ ପ୍ରୋସେସଟା ଆପଣମାନେ ନେକ୍ସଟ ଡେ କରବେ। ତ ଆପଣମାନେ ଜାନଲେ କଲା କୁଲଥ ଆର୍ ମାଟିଆ କୁଲଥ କେନ୍ତି ଭାଜବେ ଯେ, ଆର୍ ସେଟା ଭାଜି ହେଲା ବୋଲି କେନ୍ତି ଜାନବେ? ଯେତେବେଲେ କଲା କୁଲଥରେ ଟିକେ ଟିକେ ଚଡ଼ ଚଡ଼ ଆବାଜ ହେବା ଆଉ କୁଲଥ ମଝିରୁ ମଝିରୁ ଟିକେ ଟିକେ କ୍ରାକ୍ ହେଇଯିବା ଆର୍ ଭିତରୁ ଟିକେ ଧଲା ଧଲା ଟାଇପ୍‌ର ଦିଶବା, ତ ସେତେବେଲେ ଆପଣ ଜାନିଯିବେ ହେଇଗଲା ବୋଲି। ଆର୍ ମାଟିଆ କୁଲଥ ତ ପୁରା ହେଇଛି, ତାର୍ କଲର୍‌ଟା ପୁରା ଚେଞ୍ଜ ହେଇଯିବା, ତ ସେତେବେଲେ ହେଇଗଲା ବୋଲି ଜାନବେ। ତ ଦେଖୁନ୍, ଇନେ ସବୁ କୁଲଥ ଏନ୍ତା କରି ହେଇଗଲା ପରେ ଆମେ ଏଟାକେ ଏନ୍ତି କାଢ଼ିଦେବେ। ତାର୍ ଭିତରେ ଯାହା ବି କୁଲଥ ଦାଏଲ୍ ଆମର୍ ଥିବା ଭାଗି ଆଇବା, ଆର୍ ଏନ୍ତା ତାକେ ବି କାଢ଼ି ଆନମା ଇହାଦେ। ଦେଖୁନ୍, ଆମର୍ କୁଲଥ ଦାଲି ହେଇଗଲାନ। ଫେର୍ ଏଟାକେ ଆମେ ନେକ୍ସଟ ଡେରେ କାଁ କର୍ମା, ପାଛ୍ରିମା। ଯଦି ଆପଣମାନେ ସେମ୍ ଡେରେ ପାଛ୍ରିଲେ ବି ଚଲବା, ଏଥିରେ ଆଉ କିଛି ବି ଅସୁବିଧା ନାଇଁ ହୁଏ। ତ ଦେଖୁନ୍, ଇଛେନ୍ ଆମେ ସବୁ ତସଲାରେ କାଢ଼ିଦେଲୁ। ଏନ୍ତା ସେମ୍ ଭାବରେ ହିଁ ଆପଣମାନେ କଲା କୁଲଥକେ ବି ଦଲବେ। ଏଇଟା ଆମେ ମାଟିଆ କୁଲଥ ଦଲିଥିଲୁ, ଆପଣମାନେ କଲା କୁଲଥକେ ବି ସେଇ ସେମ୍ ପ୍ରୋସେସ୍‌ରେ ଦଲବେ। କାଁ କରି ଭିଡ଼ିଓଟା ବେଶୀ ଲମ୍ବା ହେଇଯିବା ବୋଲି ମୁଇଁ ସେଇଟା ଆଉ ନାଇଁ ଦେଖେଇ। ତ ଏନ୍ତି କରି ଭାବରେ ସବୁକେ ପାଛ୍ରି ଦେବେ। ଆପଣମାନେ ଯଦି ପାଛ୍ରି ନାଇଁ ଜାନି ତ ଘରର୍ ବଡ଼ମାନକର୍ ସାହାଯ୍ୟ ନେଇ ପାରବେ, ଯେନ୍ତା କି ଆମର୍ ମୋରଟା ମା ପାଛ୍ରି ଦେଉଛନ୍, ଆପଣମାନେ ବି ସେନ୍ତା କରି ପାଛ୍ରିବେ। ଦେଖୁନ୍, ଏନ୍ତା କରି ପାଛ୍ରି ଦେଇ ସାରଲା ପରେ ଆପଣମାନେ କାଁ ହେବା କି ସବୁ ଚୁପା ଯାକର୍ ଯାହା ଥିବା ବାହାରି ଆଇବା ଆର୍ ଦାଏଲ୍ ଯାକର୍ ସବୁ ରଖିଦେବେ। ଇ ଚୁପାକେ ଫ୍ରେଣ୍ଡସ୍ ବିଲକୁଲ ନାଇଁ ଫିକବେ, ଇଟା ବି କାର୍ କାମରେ ଆଇବା। ଇଟାକେ ଆପଣମାନେ ଗାଈକେ ଖାଇବାକେ ଦେଇପାରବେ, ତାର୍ ବି କେନ୍ ଗୁଟେ ଜୀବର ବି ଗୁଟେ ସାହାଯ୍ୟ ହେଇପାରବା। ତ ଦେଖିପାରୁଥିବେ, ଇଛେନ୍ ସବୁ ଇଟା ମାଟିଆ କୁଲଥ ଦାଲି ଆମେ ଦଲି ଦେଇ ସାରଲୁନ। ଆପଣମାନେ ଇଟାକେ ଷ୍ଟୋର୍ କରି ରଖୁନ୍, ଥରେ ଭାଜି ଦଉନ୍, ବରଷ ବରଷ ତକ୍ ଆପଣମାନେ ଚାହେଁବେ। ଆମେ କ୍ୱାଣ୍ଟିଟିରେ କମ୍ କରିଥିଲୁ, ଆପଣମାନେ ଅଧିକା ଅଧିକା ବି କରିପାରବେ। ତ ଦେଖୁନ୍, ଇଛେନ୍ ରେଡ଼ି ହେଇଗଲାନ। ଇ ପ୍ରକାର ଏଇଟା ହେଇଗଲା ଆମର୍ କଲା କୁଲଥ, ଏଇଟା ହେଇଗଲା ମାଟିଆ କୁଲଥ। ମାଟିଆ କୁଲଥ ଟିକେ ବେଶୀ ଖଇରା ଦିଶୁଛେ ଆଉ କଲା କୁଲଥ ଟିକେ କମ୍ ଦିଶୁଛେ। ତ ଦେଖିପାରୁଥିବେ କେନ୍ତି କରି କଲା ହେଲା। ଆପଣମାନେ ବି ଏନ୍ତି କରୁନ୍। ଭିଡ଼ିଓଟାକେ ଲାଷ୍ଟ ତକ୍ ଦେଖିବେ, ବିଲକୁଲ ସ୍କିପ୍ ନାଇଁ କରବେ। ଆଉ ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। Thank for watching.